ତ hello guys, welcome back to my Miss Kishan ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଉ ଆଜ୍ କେନି ଟୁକେଲ୍ ମାନକେ କହି ଗଲା ଅଛି ମୁଇଁ। ରିଲ୍ସ ପିଲାମାନର ତ ଛାଡ଼ ହେଲା, ଶାଶୁ ଶ୍ୱଶୁର ଘର ବି ଯାଇକିନା ରିଲ୍ସ ବନାସ ଯେ। ଡିଣା ଥିଲେ ତ ଗୁଟେ ଅଲଗା କଥା, ବାହା ହେଲେ ବି ଅଲଗା ବି କଥା ଲାଗ୍ସନ୍। ଆଉ ଆଜକାଲର ମାଝି ଗିରାକେ ତ କାଣା ହେଲେ କହେବି କହ। ଡେଣା ଥିଲେ ତ ଗୁଟେ ଛାଡ଼, ବିହା ହେଲେ ବି 10 ବଜେ ଉଠସନ୍। ଆଉ ତାଙ୍କର୍ କାମ୍ ବୁତା ତାର୍ ଶାଶୁ ଶ୍ୱଶୁର କର୍ମେ ହେଟା ବି। ତାଙ୍କର୍ ବହଟା ଶୁଇଥିବା। ଧନିଆ ବାଲା। ଆଉ ରିଲ୍ସର କଥା ନି ଲାଗ। ଶାଶୁ ଶ୍ୱଶୁର ଆଜକାଲ ରାନ୍ଧିକିନା ଦଉଛନ୍। ତମେ ଖାଲି ରିଲ୍ସ ବନାହ, ରିଲ୍ସ ବନାହ ମାଝିକିରା। ହେନ୍ତା ହେନୁ ତ ହେନୁ। ଆଜକାଲ ତ ବାହା ହେଇକିନା ବି ଉଧଲିଆ ଆଉ ଦୁଇ ତିନିଟା ଭାଗି ଦଉଛନ୍। ଏନ୍ତା ହଉଛେ କି ନାଇଁ ଆଜକାଲ ଦୁନିଆରେ? ଗୁଟେ ମାଝିର ପାଞ୍ଚଟା ବି ଛୁଆ ଥାଉନ, ଦୁସରା କଥା ଖୁସି। ରିଲ୍ସ ବନେଇ ଜାନମେ, ଲେକିନ୍ ତୁନ୍ ଶାଗ୍ ରାନ୍ଧି ନି ଜାନ। ଖତରନାକ ହେ। ଶିଖ ବୋ, ଖାଲି ରିଲ୍ସ ବନାଲେ ନି ହୁଏ। ଶିଖ, କିଛି ଶିଖ, ଭାତ୍ ତୁନ୍ ରାନ୍ଧି କାଏଁ ଶ୍ୱଶୁର ଘରେ କାଣା କହେବ? ମା, ମୁଇଁ ରିଲ୍ସ ବନଉଥିଲି, ଏ ମା ଶାଶ୍ ବୁଢ଼ୀ, ମୁଇଁ ରିଲ୍ସ ବନେଇ ଜାନସି, ଭାତ୍ ରାନ୍ଧି ନି ଜାନେ କହେବ। ଶିଖ କିଛି। ନି ଶିଖବ ବେଲେ କେନ୍ତା ହେବା? ଆଜକାଲର ମାଝି ମନକେ ଇଟା କହୁଛେଁ ମୁଇଁ। ପଠେଇ ଦିଅ ତମର ବହୁ ଦଦା ଭାଇ ମନକେ। ଇନେ ବଡ଼ ମନର କାମ୍ ଚଲୁଛେ ବୋ, ତୁଇ ଇନେ କାହିଁ ଦେଖୁଛୁ ଯେ? ତୋର୍ ମା ବି କେନ୍ ଉଧଲିଆ ବାଗ୍ ବାଲେ ଖାଉଥିବୁ ଘିଣାଟା। ତ ଚାଲୋ ୟାର, ଆଜ୍ ଲାଗି ଏତ୍କି ହିଁ, ଆଉ କିଛି ନେକ୍ସଟ ଭିଡ଼ିଓରେ ମିଲମା। ତବ୍ କେ ଲିଏ ଭଲ୍ ଲାଗଲା ତ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରି ନି ଭୁଲବା। ଆଉ ମୋର୍ ଚ୍ୟାନେଲ୍‌କେ ବି ଟିକେ ସପୋର୍ଟ କର, ଇଟା ମିସ୍ କିଷାନ ବ୍ଲଗ୍‌କେ ଆଗେ ଟିକେ ବଢ଼ାଅ ଆଉ ବନେଇଥାଅ। ବାଏ, ମିଲମା କିଛି ନେକ୍ସଟ ଭିଡ଼ିଓ କେ ଲିଏ। କମେଣ୍ଟ କରିଦେବେ, ଜଲ୍ଦି ହିଁ ଆନବି ହେଲା।